ଯାହା କରିଦେଲେ ନନ୍ଦର ପଲା, ନନ୍ଦର ବଲା ଯେ। ଆହା! ଆଜିଠାରୁ ମୋର୍ ଜୀବନ ଗଲା ରେ ମା ଗୋ। ଆଜିଠାରୁ ମୋର୍ ଜୀବନ ଗଲା ରେ ମା ଗୋ। ଆଗୋ 10 ମାସ 10 ଦିନ। ଯା ରେ ଜୀବନ, ଯା ରେ ଜୀବନ। ଯାହା ପିଟବାଟା ପିଟିଛନ, ନାଇଁ ପିଟି ହନ। ଏ ମା, 10 ମାସ 10 ଦିନ। ଆହା, କଥା ମାନସୁ କାମ, ଠିକ୍ କହିଛେ। ଗର୍ଭଧାରୀ ମାତା କଲେ ଜନମ, କଲେ ଜନମ ଯେ। ସ୍ତ୍ରୀ ଜନମ ସରିଲା ଇନେ ରେ ମା ଗୋ। ଆଗୋ ଏତେ ଲନ୍ଦ ଫନ୍ଦ କରି ହେନ୍ତା ହୁଏନ ଗୋ ଢୁଲିଆ। କାଁ ହେଲା ଯେ? ଏ ମା, ଏତେ ଲନ୍ଦ ଫନ୍ଦ କରି। ମାନସୁ କାଁ ହେନ୍ତା କାମ ନାଇଁ। ଦିନ କାଟତିନି ମୁଇଁ ବେପାର କରି, ବେପାର କରି ଯେ। ତୋର ବେପାର ଡାଉନ ହେଇଗଲା, ପୁରା ଡାଉନ ହେଇଗଲା। ଆଜ ଦିନରୁ ଗଲାନ ସରି ରେ ମା ଗୋ। ମାମୁଁ ଗୋ। ଆଗୋ ତୃଷାରେ ଥରେ ଜୀବନ। ଆହା! ଏ ମା, ତୃଷାରେ ଥରେ ଜୀବନ। ଛୋଟ ଗାଁ ପୁତା, ଦେଖି ଚାହିଁ କରିଦେ, ଦେଖି ଚାହିଁ କରି। କେନ ଅଛ ବାପ, ଦିଅ ଦର୍ଶନ, ଦିଅ ଦର୍ଶନ ଯେ। ମତେ ଉଠାଇ ଟିକେ ଦିଅନ ରେ ମାମର। ପଡ଼ଲା ବେଲେ ମୁଇଁ ହେଲେ କାଁ କରମି ରେ ବୁଆ? ମାଇ ଘରକେ ଯାଇଥିଲା ତମେ ଆଇ କରି ଏଠାନେ କାଣା ଉଣ୍ଡିଛ? ଭାଇ, କେନ୍ ଦୂତୀ? ଦୂତୀ ସାଙ୍ଗେ ସାଙ୍ଗେ ମାଇ ଘରକେ ଗଲ ଯେ ସଖା। ଓହୋ, ସେ ଉଦ୍ଧବର ମା। ହଏ, ଆର୍ ହଁ, ହେ ତାର୍ ସାଙ୍ଗେ ଯାଇଥିଲୁ। ହଁ ଯେ, କେନ୍ତା ବ୍ୟବହାର ପାତି ମାଇ ଘରେ କେନ୍ତା ଦେଲେ? ଏ, ତାଙ୍କୁ ଯେତେବେଲକେ ଦେଖିଦେଲେ ତୋର ମାଇ ଘରେ। ହଁ। ଧରି ନେଲା ଯେ ମାନ୍ୟ କଲେ ଯେ, କଲେ ଯେ, କଲେ ଯେ ନେଇ ନରେ ବୁଆ। ଆର୍ ତମକେ ଯେ? ହାଁ? ତମକେ ଯେ କେନ୍ତା କଲେ? ମତେ ଏତ୍କି କରିଛନ୍। ଦୂତୀକେ ନେଲେ ବାରଣ୍ଡାକେ। ହଁ। ନେବ ମତେ ନେଲେ ବାରଣ୍ଡାକେ। ଦୂତୀକେ ନେଲେ 13ଟା ଅଣ୍ଡାକେ। ବେଲେ ଗୁଠେ ନି ବିଲି। ହଁ, ଭିତର ବଖରାକେ ନେଲେ। ଆର୍ ସେନେ ଯାହା ଦେବାର କଥା ଦେଇଛନ୍ ବଲ ତ। ତୋର ମାଇ ଘରେ ଯେନ୍ ଦୁକାନଟେ ନେଇ ଦେଇଛନ୍ କେଁ? ଏତେ ଶସ୍ତାରେ ଦେଇଛନ୍ ଦୁକାନଟେ। ହଁ। ହୋଲସେଲର ଦୁକାନ ଦେଇଛନ୍ ନି? ସେଟା। 2 ଟଙ୍କା, 3 ଟଙ୍କା ଦେବୁ ବୋଲେ କେଜି ହିସାବେ ପୁହି ବି ନି ପାରୁ। ତମେ କେତେ ଆନଲ ଯେ? ମୁଇଁ 10 କେଜି ଆନଛେଁ। ଆର୍ ଦୂତୀ? ଆଶା ବାଲିଟା ଜହ ଲୋଡିଂ ହେଇଥିବା ତାର ଗାଡ଼ି। ବେଲେ, ଓହୋ, ଛୁଆ ପୁତା ଦୁଇଟା ଅଛନ୍। କେନେ ଶୁଇ ବି ଥିବା ଯେ ମୁଇଁ। ବେଲେ ଚାଲ ଟିକେ ଦେଖି ଯିମା। ହଁ? ଛୁଆ ପୁତା ଦୁଇଟା ଅଛନ୍, କେନେ ମରିଯିବେ ଦୂତୀ, ବୁଢ଼ା ବୁଢ଼ୀ ହେଲେ ନ, ଛୁଆ ପୁତା ନିଶା ସାମର ଉପରେ ପଡ଼ବା ସଖା। ଏଇ ରାତି ଦେଖି ଯିମା। ଲାଇଟ୍ ଫାଇଟ୍ ସୁବିଧା ଅଛି ବେଲେ ଟିକେ ଦେଖ। ଲାଇଟ୍ ତ ଆମର ନାଇଁ ନ, କାହାର କାନ ଅଛି ଦେଖ ତ ଟିକେ। ତମେ ଆନଲ, ଟିକେ ଦେଖ। ଆହ ସଖା। ଲାଇଟ୍ ତ ଅଛେ ଯେ ଆମର ସେ ମାହାଜି ମାନେ ଶୁଇ ପଡ଼ିଥିବେ। ଆନ। ଉଠେଇ କରି ଆନ। ଏ, ସାଜୁ ପହଲାନ। ଏ ତାଜମହଲ ହେ। ଦେ ଲାଇଟ୍, ଯାଉଛେ ମଦ ପି, ଶୁଇଥିବ ତମେ ତିନି ମାଇ ଝି। ଚାଲ ପିଲା ଯିମା। ବେଲେ ଇଟା ଲାଇଟ୍। ଇଟା ତ ଲାଇଟ୍ ରେ ପୁରା। ଆଗରୁ ରେଡି ନି କରିଲ ବୋଲ, ହଁ। ନାଇଁ କରି ମାନେ। ବେଲେ ଚାଲ, ଚାଲ, ଚାଲ। ଦେଖ, ମୋର୍ ସାଙ୍ଗେ ସାଙ୍ଗେ ଆଇବୁ। ହଏ, ହଏ, ଚାଲ। ଡରସୁ ଫେନ୍। ଆଗ ଡରସି ନେବେ ନି ଡରବାର ନ। ମୁତି ଦେଇଥିଲୁ ବୁଆ। ଇଟା କପଡ଼ା କାଚି। ହେବା। ଇଆଡ଼େ ଲାଇଟ୍ ଟିକେ ମାର ତ। କେନ୍ ଆଡ଼େ ହୋ? ମୋର୍ ମୁହଁକେ ମାରସି। ହାଁ? ଇ ତଲକେ ମାର ହୋ। ଏ ସଖା। ସେ ଆମର ସେ ଦୁତି ସଇନି ଇଟା କାଜି। ମର୍ଡର ହେଇଛି, ଏ। ହାଟ ହେବା। ହାଁ? ଆମର ସେ ଦୁତି ସଇନି ଟା ନି ରହିଛି। ଭାଇ, ଏଇନା କେନ୍ତା ପଡ଼ିଗଲା ବା? ମହା ମୁସ୍କିଲ ହେଇଗଲା ବୋ। କାଣା ମୁସ୍କିଲ ହେଲା? ମୁସ୍କିଲ ହେଲା କେ, ମହା ମୁସ୍କିଲ ହେଇଗଲା, ତମକେ ଗୁଟେ ମଜା ଲାଗୁଛେ କେଁ? ଯେ ଇନେ କେନ୍ତା ପଡ଼ିଦେଲା ଏଇଟା? ସେ ମେହେଜି, ମେହେଜି ଜୀବନ ଗଲାନ। ଯେ କେନ୍ତା କର୍ମା ଜୀବନ ଜୀବନ ଅଛି କି ଦେଖ, ଟିକେ ସୁବିଧା କର୍ମା। ନାରୀ ଟିକେ ଦେଖି ଦେଖ। ଆହୋ ସଖା। କାଣା ହେଲା? ଦୁତିର ତ ପେଟ ଫୁଲି ଗଲାନ। କେନ୍ତା ପେଟ ଫୁଲିଲାନ ହୋ? ହେବା, ଆଗାଡ଼େ ଦେଖ। ନାରୀ ଦେଖମି କେଁ? ହୁଁ। ଆହୋ ସଖା। କେନ୍ତା ହେଲା? ଗୁଟେ ଜିନିଷଟା ହେଇଛେ। କହି ଦେଖ। ଦୁତିର ନାରୀ ଫକ୍ ଫକ୍ ଫିକୁଛେ, ଜୀବନ ନାଇଁ ନ। ହେ ବାବା, ନାରୀ ଫକ୍ ଫକ୍ କରୁଛେ ତ? ହଁ। ବେଲେ ଦୁତିର ଜୀବନଟା ଅଛେ। ନାଇଁ ନ ହୋ। ନାଇଁ ହୋ, ନାରୀ ଫକ୍ ଫକ୍ କରୁଛେ ତ? ହଁ। ବେଲେ ଦୁତିର ଜୀବନଟା ଅଛେ। ତମେ କାଁ ବୋଲବ ଜାନିଛ? କାଁ ବୋଲମି? ସଜନୀ। ହଁ। ବାବୁ ଆଇଲେ ନ ଉଠ। ଠିକ୍ ଅଛି, ଏନ୍ତା ବୋଲମି ତ? ବାବୁ, ସଜନୀ ଆଇଲେ ଉଠ। କାଣା ଶୁଇଛ? ଓ, ହେବା। ହଁ? ମତେ ସଜନୀ ବୋଲି ଦୁତି, ଉଲ୍ଟା କହିଲେ ଦୁତି ଉଠବେ କେଁ? କାଣା ସେ ବୋଲମି? ସଜନୀ, ବାବୁ ଆଇଲେ ନ ଉଠ। ହଁ, ହେନ୍ତା ତ ବୋଲୁଛେଁ। ବାବୁ, ସଜନୀ ଆଇଲେ ଉଠ, କାଣା ଶୁଇଛ? ହେ, ହେବା। ଗୁଟ ଗୁଟ କହିଲେ ଜାନବ କି ମିଟୁ କେ ଯେନ୍ତା ପାଠ ପଢ଼ାସି। ହଁ, ହେନ୍ତା କହିଲେ ଜାନବି। ସ। ସ। ଜ। ଜ ବୋଲେ ଯାସି। କେନ୍ କେ ଯିବ? ଜ ପାଇଲୁ ଆରୁ। ହେ, ମିଟୁ କେ ଯେନ୍ତା ପାଠ ପଢ଼, ତମେ ନି ଜାନୁଛ କେ? ଗୁଟେ ଗୁଟେ କହୁଛ। ଗୁଟେ ଗୁଟେ। ହଁ, ହଁ, ହଁ। ସ। ସ। ଜ। ଜ। ନି। ନି। ବା। ଓ। ଦେଖଲ, ବା ବନି ଓ କରୁଛ। ହଁ, କାଣା ହେବା ସେ? ମହାନ ପ୍ରଗତିଆ ହୋ। ହଁ। ଚାଲ ହୋ, ଧର ଉଠାମା। ଧର, ଡେଣା ଟିକେ ଧର। ଇଟା ଗୁଟେ କାଣା ଧରିଛ ବେକାର କେ? ଆରେ କାଁଯେ ପଡ଼ିଛୁ ମୁହଁ ମାରି ରେ ମୋର୍ ଫୁଲ ସୁନ୍ଦରୀ, କାଁଯେ ପଡ଼ିଛ ମୁହଁ ମାରି? କାଁଯେ ପଡ଼ିଛ ମୁହଁ ମାରି ରେ ମୋର୍ ଫୁଲ ସୁନ୍ଦରୀ, କାଁଯେ ପଡ଼ିଛ ମୁହଁ ମାରି? ରାଧେ, ରାଧେ। ଚକା ଜନ୍ ଚେହେରା କେ ଦେଇଛ ଲୁକେଇ ଗୋ ଦୁତି, ଦେଇଛ ଲୁକେଇ ରେ ସୁନା, ଦେଇଛ ଲୁକେଇ। ଝଡ଼ି ଗଲା ନ ଜୁଇ ଯାଇ ରେ ମୋର୍ ଫୁଲ ସୁନ୍ଦରୀ, କାଁଯେ ପଡ଼ିଛ ମୁହଁ ମାରି, କାଁଯେ ପଡ଼ିଛ ମୁହଁ ମାରି ଗୋ ମୋର୍ ଫୁଲ ସୁନ୍ଦରୀ, କାଁଯେ ପଡ଼ିଛ ମୁହଁ ମାରି। ବେଲେ କାଏଁ ଭୁରତାଲେ ଯାଇ ଦୁତି ଉଠବେ କେଁ ବୋ? ଆଜି ନାଇଁ ଚଲେ। ବେଲେ ଦୁତି ଟିକେ ଆଶା ବାଲିଟା, ଭେଲ ରୁଷି ଦିନେ ଛୁଆ ପୁତାର ଗାଏ। ଆରେ କହେବୁ ବେଲେ ଆନି ଦେମି ପୁନି ଜନ୍ତୁଲି ଗୋ ପୁନି ଜନ୍ତୁଲି। ଖୁସାନେ ତୋର ଖୁଚି ଦେମି ତୋରା ଫୁଲର ମାଲି ଗୋ ତୋରା ଫୁଲର ମାଲି। ପରିରେ ଜୁ ଆନମି ତତେ ମୁଇଁ ଗା ବୁଲେଇ। ଜାନିଛୁ କି ନାଇଁ ସୁନା ତୁଇ ମୋର୍ ଗେଲେ। ମୁଇଁ ଶୁଆ ହେଲେ ଦିଶାରୀ ରେ ମୋର୍ ଫୁଲ ସୁନ୍ଦରୀ, କାଁଯେ ପଡ଼ିଛ ମୁହଁ ମାରି, କାଁଯେ ପଡ଼ିଛ ମୁହଁ ମାରି ଗୋ ମୋର୍ ଫୁଲ ସୁନ୍ଦରୀ, କାଁଯେ ପଡ଼ିଛ ମୁହଁ ମାରି। ଏ ଗୋ ଦୁତି ସେନ। ଆରେ କହେବୁ ବେଲେ ଆନି ଦେମି ତତେ ମୁଇଁ ଗୁରି ଗୋ, ତତେ ମୁଇଁ ଗୁରି। ପଏରା ହେଲେ ଆନି ଦେମି ଥିବା 14 ଭରି ରେ, ଥିବା 14 ଭରି। ସମ୍ବଲପୁର ଆନି ଦେମି ସମ୍ବଲପୁରୀ ଶାଢ଼ୀ। ସପ୍ତ ପଡ଼ିଥିବା ଧନ ଧାଡ଼ିକେ ଧାଡ଼ି। ସମ୍ବଲପୁରରୁ ଆନିଦେମି ସମ୍ବଲପୁରୀ ଶାଢ଼ୀ। ସପ୍ତ ପଡ଼ିଥିବା ଧନ ଧାଡ଼ିକେ ଧାଡ଼ି। ମରିଯିମି ତତେ ଝୁରି ଝୁରି ରେ ମୋର୍ ଫୁଲ୍ ସୁନେଲି। କାଁଯେ ପଡ଼ିଛ ମହୁମାଳି, କାଁଯେ ପଡ଼ିଛ ମହୁମାଳି ଗୋ ମୋର୍ ଫୁଲ୍ ସୁନେଲି, କାଁଯେ ପଡ଼ିଛ ମହୁମାଳି। ଏ ସଖା, ଟିକେ ଆସ, ଡେଣା ଟିକେ ଧର। ଦେଖ ସଖା। ଡେଣା ଟିକେ ଧର। ଡେଣା ଧରବୁ କାଁ ବୋ? କାହିଁ ପରେ ନି ହେତିଲେ ନି ହେତା, ଟିକେ ଧର ତ ସଖା। ଧର ବୋ, ଭଲସେ ଧର। ମତେ ହେନ୍ତା କରବୁ କାଁ ସେଟା? ଦେଖବୁ କାଁ ମୁଇଁ କେନ୍ତା ବରା ହେମି ବାର ଦେଖବୁ? ନାଇଁ, ନାଇଁ ହୋ। ହଁ? ଆରେ ବାପା ବ୍ରଜମୋହନ। ତମେ ଯାଇକିରି ବେତେ ଇଟା ଦୁତି ବୁଢ଼ା ବୁଢ଼ୀ ବେଲେ ତ ବୁଲବୁଲା। ମୁଇଁ ତ ତୋର ବଚନ ଗୁନି। ମୁଇଁ ତ ତୋର ବଚନ ଗୁନି ରାଧାର ସଦନ ଯେ। ଆହେ ବାପା ବ୍ରଜମୋହନ। କହେନି ତୋର କଥା ବାରତା। ଆହା, କେନ୍ତା ହେଲା ଗୋ? ତାକ ଲାଗୁଥିଲା ଗୋ ପିତା। ଆର୍ କେନ୍ତା ହେଲା ଗୋ ଦୁତି? ମତେ ବଳିଲେ ଦୁ ଚାରି ଗୋ। ମତେ ବଳିଲେ ଦୁ ଚାରି ଟି ପଲା। ଆଏ ବାପା ବ୍ରଜମୋହନ। ମୁଇଁ ନି ମାନ। ମତେ ଏନ୍ତା ଗୁଲଗୁଲାଟା ନି। ମୁଇଁ ନି ରେ ମା। କାଁ ହେଲା ପଚର? କେନ୍ତା ହେଲା ବଲ? କେନ୍ତା ହେଲା ଗୋ, କେନ୍ତା? ଲାତ ବିଧା ଯେ ମାରିଲେ ମତେ। କାଁ ହେଲା ପଡୁଛ? ମତେ ମାରବୁ କାଁ? ଲାତ ବିଧା ମାରିଲେ ମତେ। ଆର୍ କେନ୍ତା କରିଥିଲେ ବଲ? ହେନ୍ତା ନାଇଁ ଗୋ, ଆର୍ କେନ୍ତା କଲେ? ଟଣ୍ଟେ ଚେପା ଥଲେ ଗୋ ବାଟେ। ପାନ୍ ଜୋରେ, ପାନ୍ ଜୋରେ। ଓ, ହେନ୍ତା କରି ଦଉଥିଲେ ପରେ। ତୁମେ କେନ୍ତା କରୁଥିଲେ ବୋଲଛ? ଏ ଦୁଇ ନନ୍ଦ ଭୋଜ ତଲେ ହେନ୍ତା ପକେଇଦେଲେ ମାରି। ଲାତ ବିଧା ଯେ ମାରିଲେ ମତେ। ହଁ, ହଁ। ଟଣ୍ଟି ଚେପ ଥଲେ ଗୋ ବାଟେ। ଆଚ୍ଛା, ଆଚ୍ଛା। ଆର୍ କାଁ ବୋଲେ? ଦୁ ଚାରିଟା ବୋଲଦେଲେ। ତମକୁ ଦୁ ଚାରି ବି ବୋଲିଦେଲେ। ମତେ ବଳିଲେ ଦୁ ଚାରି ପଲା ବହନ ଯେ। ଆହେ ବାପ ବ୍ରଜମୋହନ। ଦେଖ ତ ଧନ, ସତ୍ୟ, ତ୍ରେତୟା, ଦ୍ୱାପର, କଲି, ଚାରି ଯୁଗର କଥା କହିକରି ବୁଝାନି। ଭକ୍ ଭଞ୍ଜା, କୁଲେ ଧରାଟା, ଚୁମା ଦିଆଟା, ଦୁଦୁଖିଆଟା, ଜଙ୍ଗ ପିଟା ଭଞ୍ଜା ନାଇଁ ଚଲେ ବୋଇଲେ ନିରାଶ କରି ବଟେଇ ଦେଲେ। ଯେ ମତେ କେନ୍ତା ଲାଗୁଥିବା ଗୋ ଦୁତି? ଇମା ଦୁତି କା ବୋଇଲେ ଆହେ କହ୍ନେଇ। କହିଦିଅ, କହିଦିଅ। ଆଗୋ ଅନେକ ପ୍ରକାରେ କହିନି ମୁଇଁ। କାଁ ବୋଲିକିରି କହେଲ? ସେ ବୋଇଲେ କୃଷ୍ଣ ଆମର ଭଣଜା। ତାକର ଭଣଜା ମୁଇଁ ଯେ ତମେ ସେନେ କାଁ ବୋଇଲ? ମୁଁ ବୋଇଲି ବସୁଦେବ ତନଯା ବୋଇଲେ ପରପୁରୁଷ। ନିରାଶ ହୋଇଲି ତୁମକୁ କହିଲି ବାପ ଧନ କହିଲା କେନୁ ଗୋ। ଏବେ ଯାଉଛେ ମୋର ସଦନ ବାପ ଧନ ଗୋ। ତୁମେ ଯିବ ବେଲେ ତମର ମାଇ ଘର ଘରକେ ଯାଅ ଧନ, ପିଲା ଛୁଆ ଯୁଡ଼େ ଅଛନ୍, ପଠେଇ ଦିଅ ମତେ କଲେ କଲେ ଗୋ। ଗଲେ ଯେ ଚୁନ୍ନା ଚୁହାଲେ। ଜନେକେ ଦେମି ବେଲେ ଆଠେ, ଜନେକେ ମାରମି ବେଲେ ଡଟେ। ମତେ କେଡ଼େ ଆଶା ଦେଇଦେଲ, ମତେ କେନ୍ତା ନି ଲାଗୁଥିବା ଗୋ ଦୂତୀ? କାଁ କରମି, ଯାଇଥିନି ତ। ମତେ ଠକିଛେ ପୁତନା ଫାରି ଫୁରା ହେବାର। ହେ ଗୋପର ହେ ରାଧା ନନୀ। ଏ ମତେ ଠକିଛେ ହେ ରାଧା ନନୀ ଗୋ, ମତେ ଠକିଛେ। ଏ ମତେ ଠକିଛେ ହେ ରାଧା ନନୀ ଗୋ, ମତେ ଠକିଛେ। ମତେ ଠକିଛେ, ଠକିଛେ, ଠକିଛେ ରେ। ମତେ ଠକିଛେ, ଠକିଛେ, ଠକିଛେ ରେ। ମତେ ଠକିଛେ ହେ ରାଧା ନନୀ ଗୋ, ମତେ ଠକିଛେ। ମତେ ଠକିଛେ ଗୋପର ନନୀ ରେ, ମତେ ଠକିଛେ। ଆଗୋ ଦୂତୀ, ମତେ କେନ୍ତା ନି ଲାଗୁଥିବା, ମୁଇଁ କେଡ଼େ ଆଶାରେ ଥିନି, ଫେର୍ ନିରାଶ କରିଦେଲ। କାଁ ଯେ ନିରାଶ? ଆରେ ଯମୁନାକେ ଛାଡ଼ି ରାଧା ଗୋପପୁର ଗଲା। ଓହୋ। ଗଲା ବେଲେ ଏମି ବୋଲି କଥା ଦେଇଥିଲା। ନେତି କରି ନାଇଁ ଆଏଲା, ଭୁଲି ଗଲା ସତେ। ଆଖି ପାର ହୋ ଗୋ ଦୂତୀ ବାହାରି ଗଲା ସତେ। ଇ ଭରସା ନାଇଁ କରବ କେବେ ଟୁକେଲ ଜାତିକେ, ନଲିଆ ବୋଲି ଝପେ ଦେସନ୍ ମହାନଦୀକେ। ଭରସା ନାଇଁ କରବ କେବେ ଟୁକେଲ ଜାତିକେ, ନଲିଆ ବୋଲି ଝପେ ଦେସନ୍ ମହାନଦୀକେ। ଖୁଜି ନୁରି ନୁରି ଆଇଲି, କେ ରାଇଜେ ଦେଖ ହଜି ଯାଇଛେ। ମତେ ଠକିଛେ ଗୋପର ନନୀ ରେ, ମତେ ଠକିଛେ, ମତେ ଠକିଛେ ଗୋପର ନନୀ ରେ, ମତେ ଠକିଛେ। ବେଲେ ନିଜେ ନିଜେ ଯିବାର ପଡ଼ବା। ନିଜେ ଯିବା। ମନ ସାକୁର କରିଦେଲ ଗୋ ଦୂତୀ। ଆଗୋ ଦୂତୀ ଚଲିଲେ ନିଜ ସରନା। ନିରାଧାରପୁରକେ ମୁନି ଯାଏ। ନି ହେଲେ ନି ହବ। ତୁଇ ତ ଠିକ ବେଲେ ଦେଲୁ ଠକି ଆଗୋ ଦୂତୀ। ସୁଝଉଛେ ହେଟା ଗୁଟେ ଗୁଟେ କରି। ତମେ ଜଲ୍ଲା ଯେତିଟା ଘି କେନ୍ତା ରୁକୁଛ। ତୁଇ ତ ଅସଲ ବେଲେ ଦେଲୁ ଠକି ଆଗୋ ଦୂତୀ। ତୁଇ ତ ଅସଲ ବେଲେ ଦେଲୁ ଠକି, ତୁଇ ତ ଠିକ ବେଲେ ଦେଲୁ ଠକି ଗୋ ଦୂତୀ। ହେଲୋ ସତୀ ମୋର୍ ଦୂତୀ ଗୋ, ହେଲୋ ଲମ୍ପଟି। ଯେ କେନ୍ତା ଆନଲ? ମୁଇଁ କାଁ କରମି ନି ବେଲେ, ଏ ପିଲା ବୁଥିଟା ଆର ତେଟାରେ ମକର, ଏ ପିଲା କେନା ପାଏନ୍ ବୁଲେଇ ଜାନବେ ଯେ ବେଲେ। ମୁଇଁ ଯେନ୍ ରେ ମକର ଛୁଆ ଦିନୁ ବେଲେ, ନି ପାରୁନ୍ ବୋଲୁଛନ୍। ଟେଣା ବ୍ଲକ। ତମେ ଖରାପ ଅଛ ଗୋ ଦୂତୀ। ତୁଇ ତ ଅସଲ ବେଲେ ଦେଲୁ ଠକି, ତୁଇ ତ ଠିକ ବେଲେ ଦେଲୁ ଠକି ଗୋ ଦୂତୀ। ହେଲୋ ସତୀ ମୋର୍ ଦୂତୀ ଗୋ, ଦେଲ କେ ଠକି। ଆଗୋ ଦୂତୀ। ଆରେ ଆନିମି ତୁଇ ବଇଲୁ ଗୋ। ଆରେ ଆନିମି ତୁଇ ବଇଲୁ ଗୋ। କେଡ଼େ ଆଶା ଦେଇଥିଲୁ ଗୋ, କେଡ଼େ ଆଶା ଦେଇଥିଲୁ। ଆହା। ଗାଲେ ପିଟବାର ଜାଗା ପିଟି ନ। ତ ଭଲା ପଟି ମାରି ଦେଲୁ। ଆଠୁ ଦେ ପିଟ। ତୁଇ ତ ଭଲା ପଟି ମାରି ଦେଲ ଗୋ ଦୂତୀ, ହେଲ ସତୀ ମୋର ଦୂତୀ, ଦେଲ କେ ଠକି। ଆଗୋ ଦୂତୀ। ସତର୍କ କିଏ ନି ପାରେ। ତମେ ସତ୍ କଥା କହ। ଯେଇଥିଲ ପ୍ରକୃତରେ କାଁ କାଁ ବୋଇଲେ କ୍ଲିୟର କହେଲେ ଯେ ଯିମି, ନି ହେଲେ ନି ଯାଏ। ଦେଖୁଛ? ଆର୍ କେନ୍ତା କରି କ୍ଲିୟର କହେମି? ସତେ ଯିବ ବୋଲଛ? ଅନେକ ପ୍ରକାରେ ବୁଝେଇ ଦେଖନି ଗୋ, ପିଲା ରଚେଟା ନି ଜାନନ୍। ଯେ ତମେ ଟିକେ ଖରାପ ଅଛ ଦୂତୀ, ପଲାଲେ ବି ଚଲା। ଓହୋ, ନିଜର ବୁଦ୍ଧି ହଉଛେ ଠାକୁର। ଇ ଦୂତୀ ବୁଦ୍ଧି ହଉଛେ କୁକୁର। ଠିକ ଅଛେ ଦୂତୀ, ତାହେଲେ ଯା। ନାଇଁ ହେଲା ଯେ, ସୂଚନା। କ୍ୟାରେ ଦନ ଆଘନୁ। ଆହା ଦୂତୀ ମୁଖୁ ଶୁଣି ଗୋ ପୀତବାସ, ବୋଲନ୍ତି ମୁଁ ଯିବି ଗୋ ରାଧା ପାସ। ଆହା ଯାଅ ଗୋ ଦୂତୀ ତୋର ସଦନ, ବୋଲନ୍ତି ମୁଁ ଯିବି ଗୋ ରାଧା ସଦନ। ଆଗୋ ଦୂତୀ ଚଲିଲେ ନିଜ ସଦନ। ରାଧାପୁରେ ପୂଜେ ଗୋ ଭଗବାନ। ଆହା ଧୀରେ ଧୀରେ ଭିତରକୁ ଗଲେ, କବାଟରେ ହସ୍ତ ଗୋ ମାରିଦେଲେ। ଆହା ଉଠ ରାଧା ମାଇ ତମ ପ୍ରେମ ଶିଲା, ଶୁଖିଲା ସମୁଦ୍ର ମେ ବୁଡ଼ିଲା ଭେଳା। ଆହା ତୋପୁରେ ବିଜେ ମୁଁ ଚକ୍ରଧର ଗୋ ମାଇ ଚକ୍ରଧର, ଉଠ ଉଠ ରେ ମୋର ମଣିବର। ହଇ କି ଗୋ? ଏ ରାଧା।